ଗଲା 10-15 ଦିନର୍ ତଲର୍ କଥା ଇଟା। ବରଗଡ଼ ଜିଲ୍ଲା ବଡ଼ଡୋଲ୍ ଠାନେ ଘଟିଛେ ଗୋଟେ ଏନ୍ତା ଘଟଣା, ଯେନ୍ଟା ଶୁଣିଲେ କି ଆପଣମାନଙ୍କର ଦିହି ବି ଶୀତେଇ ଉଠବା। ହଁ ଆଜ୍ଞା ମାନେ, ସତେ କାଣା ଇ ଦୁନିଆରେ ଭୂତ ପେତେନ୍ ଅଛନ୍? ସତେ କାଣା ଭୂତ ପେତେନ୍ ମନୁଷମାନକେ କ୍ଷତି ପହଞ୍ଚାସନ୍? ଆସୁନ୍ ଜାନ୍ମା ଘଟଣାଟା କାଣା ଏ ଯେ। ରାତିର୍ 1-2 ବଜେର କଥା ଇଟା। ବରଗଡ଼ନୁ ଭଟଲି ଯିବା ରୋଡ଼େ ପଡ଼୍ସି ବଡ଼ଡୋଲ୍ ଗାଁ। ଆଉ ସେ ବଡ଼ଡୋଲ୍ ଗାଁରେ ମୁଡ଼ସାଥି ଅଛେ ଗୋଟେ ବଡ଼ଟେ କମ୍ପ୍ଲେକ୍ସ। ଆଉ ସେ କମ୍ପ୍ଲେକ୍ସର ଗୋଟେ କମରାନୁ ଗୋଟେ ପିଲା ଗୁଟେକେ ଗୁରୁତର ଅବସ୍ଥାରେ, ଅଚେତ ଅବସ୍ଥାରେ ଉଦ୍ଧାର କରି କରି ଆଖର ପାଖର ଲୁକେ ତାହାକେ ଖେଦାପାଲି ହସ୍ପିଟାଲରେ ଭର୍ତ୍ତି କରିଥିଲେ। ପରେ ତାହାକେ ଖେଦାପାଲିନୁ ବୁର୍ଲା ଟ୍ରାନ୍ସଫର କରାଯାଇଥିଲା। ଆଉ ଯେତେବେଲେ ତାର୍ ହୋସ୍ ଆସିଲା, ସେ ପିଲା କାଣା କହିଛେ, କାଣା ହେଇଥିଲା ତାର୍ ସାଙ୍ଗେ, ଶୁଣିଲେ ଆପଣମାନଙ୍କର ଦିହି ଶୀତେଇ ଯିବା। ସେ ପିଲାଟା କହିଲା, ରାତିର 12 କି 1 ବଜେର କଥା ଏଇଟା, ଯେତେବେଲେ ମୁଇଁ ଗୋଟେ ଆବାଜ ଶୁଣିକରି ଉଠି ପଡ଼ିଲି ଆଉ ବାଲକୋନିକି ଆସିକରି ଦେଖିଲି ଯେ କାହାର ଗୋଟେ କାନ୍ଦବାର ଆବାଜ ଶୁଭୁଥିଲା। ଆଉ ଏଟା ଦେଖିକରି ମୁଇଁ ଭାବଲି ଯେ କହିଲେ ତ କିଏ ସତ୍ ନାଇଁ କରନ୍, ଆଉ ଏଟାକେ ମୁଇଁ ଭିଡ଼ିଓ କ୍ୟାମେରାରେ ରେକର୍ଡ଼ କରି ପକାସି ମୋବାଇଲ କ୍ୟାମେରାରେ କହିକରି ମୁଇଁ ଲାଇଟ୍ ମାରିକିରି ସବୁଆଡ଼କେ ଦେଖିଲି। ତାର୍ ପରେ କ୍ୟାମେରା ଓପନ୍ କରିକରି ସେ ସାଉଣ୍ଡକେ ରେକର୍ଡ଼ କରବାର୍କେ ଲାଗଲି। ବାଲକୋନିରେ ଠିଆ ହେଇକିରି ମୁଇଁ ମୋବାଇଲର କ୍ୟାମେରାକେ ଚାରିଆଡ଼କେ କିନ୍ଦ୍ରଉଥାଏଁ, ହଠାତ୍ ମୋର୍ କ୍ୟାମେରାର ସାମ୍ନାକେ କାହାର ଗୋଟେ ଫଟୋ ଦିଶଲା, ଯେନ୍ତା ଭୂତ କି ପେତେନ୍। ମୁଇଁ ଡରି ମରଲି। ତାପରେ କ୍ୟାମେରା ବନ୍ଦ କରି ମୁଇଁ ପଲେଇ ବସଲି। ମୋର୍ ପଛାଡ଼େ ସେ ବି ଆଉସି ବାଗି ଲାଗଲା ମତେ। ଆଉ ତାର୍ ଲମ୍ବା ଲମ୍ବା ନଖ ମୋର୍ ପିଠିରେ ମୁଇଁ ଅନୁଭବ କରିଛେଁ, ସତେ ଯେନ୍ତା କିଏ କୁଇଡ଼ ଧରିକିରି ମୋର୍ ପିଠକେ ଆପ୍ରି ଦଉଛି, ଏତ୍କି ମୁଇଁ ଜାନି ପାରୁଛେଁ। ତାର୍ ପରେ ମୁଇଁ ବେହୋସ ହେଇଗଲି ଆଉ ମୁଇଁ କିଛି ଜାନି ନା ପାରବାର୍। ଇଟା କହେଲା ସେ ପିଲା। ଇଟା ହଉଛେ ସେ ରିଏଲ୍ ଫଟୋ, ସେ ପିଲାର ମୋବାଇଲରେ ରେକର୍ଡ଼ ହେଇଥିବା ଫଟୋ। ଆଉ ଇଟା ହଉଛେ ସେ ପିଲାରେ ମୋବାଇଲରେ ରେକର୍ଡ଼ ହେଇଥିବା ସେ ଭୂତର ଭଏସ୍, ଶୁନୁନ୍। ସେ ପିଲାର ଅବସ୍ଥା କାଣା ହେଇଥିଲା ଦେଖୁନ୍। ବହୁତ ଚିକିତ୍ସା ପରେ ବି ତାର୍ ହୋସ୍ ନି ଆସୁଥେଇ। ସେମାନେ ଫୁକାଝରା, ଗୁନିଆ ପତର କଲେ କି ସେ ପିଲାର ହୋସ୍ ଆସିଲା ଆର୍ ଇ ସବୁ କଥା କହିଥିଲା। ଇଟା ଗୁଟେ ସତ୍ କଥା ଏ। ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ।